ଓକେ। ଜୁହାର। ଟଣା ବଜା ଆଦିମ କଳାରେ ସବୁବେଲେ ଜୁଡ଼ି ହେଇଥିବାର ସେ ଗଣା ବଜା, ଦେବୀ ଦେବତା ନୁ ମୂଲ କରି ସେ ଜନମ ନୁ ମୁରନ ପତେ ଲାଗିଥିବାର ଗଣା ବଜା ଆଜକା ଆମର ସାମନାନେ ଖପରାଖୋଲ ବ୍ଲକର ପ୍ରସିଦ୍ଧ ଗଣା ବଜା, ଯେନ୍ଟା କି ଚତୁର ସିଂ ଆଜ୍ଞା ମୋହରିଆକୁ ପାଇଛୁଁ ଆମେ ଆଜକା ଡୁଡ଼କି ପଦରର। ତ ସେ ଆଦିମ ପରମ୍ପରା, ଆଦିମ କଳାକେ ବଞ୍ଚେଇ ରଖିଥିବାର ସେ ଡୁଡ଼କି ପଦରର ଆଜ୍ଞାମାନଙ୍କୁ କୋଟି ମୁଡ଼ିଆ। ଆମେ ଦେଖମା ବେଲେ ଆଉ ଗଣା ବଜା ନାଇଁ ମିଲବାର୍ ନ, ହୁଏତ ଆଉ ପସନ୍ଦ ନାଇଁ କରବାର୍ ନ। ମୁଇଁ କହେସିଁ, ଯେନ୍ଟା କି ସବୁ ଶୁଭ କାମେ ଗଣା ବଜା ବାଜୁଥିଲା, ଆଜକା ସେ ଗଣା ବଜାକେ ପେଇଛୁଁ। ଆମର ମାଟିର ଚିହ୍ନା ଏ, ଆମର ଗରବ ଏ ପଶ୍ଚିମ ଓଡ଼ିଶା। ତ ଆଜ୍ଞା କେନ୍ ପାର୍ଟେ ବଜାବେ ଆଜକା, ସେ ଉପରେ ଆଜି ଆଜ୍ଞାକୁ କହେମା। ଆଜ୍ଞା, କେନ୍ ପାର୍ଟ ବଜାବେ କି? ସମଲେଇ ମା। ସମଲେଇ ମା ପାର୍ଟେ ବଜାମା। ତ ଭିଡିଓ ମୂଲ କରୁଛୁଁ ଇନୁ, ଆଜ୍ଞା ସମଲେଇ ପାର୍ଟେ ବଜାବେ। ଅନେକ ପ୍ରସିଦ୍ଧ ଖପ୍ରାଖୋଲରୁ ଅନେକ ସାର୍ଟିଫିକେଟ ତାକର୍ନେ ଅଛେ, ଆମେ ଦେଖୁଥିଲୁ ତାହାକୁ। ତ ତାହାକର୍ନୁ ଶୁନମା, ସେ ପାର୍ଟିର ଭିଡିଓଟେ ବନଉଛୁଁ। ତ ଭିଡିଓ ଇନୁ ମୂଲ କର୍ମା। ତ ଚାଲୁନ୍ ଆଜ୍ଞା।